ନମସ୍କାର ଫ୍ରେଣ୍ଡ, ମୁଁ ଆଦିତ୍ୟ ଆପଣମାନଙ୍କୁ ସ୍ୱାଗତ କରୁଛେଁ ଟେକା ସମ୍ବଲପୁର ୟୁଟ୍ୟୁବ୍ ଚ୍ୟାନେଲର ଆଉ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓକୁ। ତ ଯଦି ଫ୍ରେଣ୍ଡସ୍ ମାନେ, ଆପଣମାନେ ଯଦି ନିଜର ମୋବାଇଲକେ କମ୍ପ୍ୟୁଟର ହିସାବେ ଚଲାବାର୍କେ ଚାହୁଁଛନ୍ ବା ଆପଣମାନେ କମ୍ପ୍ୟୁଟର ଯେନ୍ତା ଚଲସି ହେନ୍ତା ସେମ୍ ଟୁ ସେମ୍ ନିଜର ମୋବାଇଲରେ ଚଲାବାର୍କେ ଚାହୁଁଛନ୍ କମ୍ପ୍ୟୁଟର ବାଲା, ଆପଣମାନେ ଗୁଟେ ଫିଲିଙ୍ଗସଟେ ଆଏବା ଏଇଟା ଗୁଟେ କମ୍ପ୍ୟୁଟର ହେ ବୋଲି। ତ ସେଇ ହିସାବେ ଆପଣ ଚଲାବାର୍କେ ଚାହୁଁଛନ୍, ଗୁଟେ ଆପ୍ଟେ ଆପଣଙ୍କୁ ଡାଉନଲୋଡ୍ କରବାର୍କେ ପଡ଼ବା। ତ ସେଥିର୍ଲାଗି ଆପଣ ଭିଡ଼ିଓକେ ଦେଖୁଛନ୍ ତ ଶେଷ ପର୍ଯ୍ୟନ୍ତ ଦେଖନ୍ତୁ। ଦେଖବାର ସହିତ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ଚ୍ୟାନେଲକେ ସବସ୍କ୍ରାଇବ୍, ଲାଇକ୍, ବହୁତ ମାତ୍ରାରେ ସେୟାର କରନ୍ତୁ। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ନିଜର ମୋବାଇଲରେ ଗୁଟେ କମ୍ପ୍ୟୁଟର ଆପ୍ଟେ ଖୁଲବେ ଯେ, ସେ କମ୍ପ୍ୟୁଟରରେ ଚଲାବେ ଯେ, ଆପଣଙ୍କୁ ଗୁଟେ ମୋବାଇଲ ବାଇ ନାଇଁ ଲାଗେ, ଗୁଟେ ଫିଲିଙ୍ଗସ୍ ଆଏବା ଏଇଟା ଗୁଟେ କମ୍ପ୍ୟୁଟର ହେ। କମ୍ପ୍ୟୁଟରରେ ମୁଇଁ ଦେଖୁଛେଁ, ମୁଇଁ କମ୍ପ୍ୟୁଟରରେ ଗୁଟେ ଜିନିଷଟେ କରିପାରୁଛେଁ ବୋଲେ ଆପଣମାନଙ୍କୁ ଗୁଟେ ଫିଲିଙ୍ଗସଟେ ଆଏବା। ତ ଏଇଟା ଗୁଟେ ଆପଣ ମୋବାଇଲରେ ହିଁ କରବେ, ଲେକିନ୍ ଆପଣଙ୍କୁ ଫିଲିଙ୍ଗସ୍ ଆଏବା ଏଇଟା ଗୁଟେ କମ୍ପ୍ୟୁଟରରେ ମୁଇଁ ଗୁଟେ ଜିନିଷଟେ କରିପାରୁଛେଁ। ତ ସେଥିର୍ଲାଗି ଆପଣଙ୍କୁ କରବାର୍କେ ଗଲେ ନିଜର ପ୍ଲେ ଷ୍ଟୋର୍ ନିକେ ଆଇବେ। ପ୍ଲେ ଷ୍ଟୋର୍ ନିକେ ଆଇଲା ପରେ ଫ୍ରେଣ୍ଡସ୍ ମାନେ, ଇନୁ ସର୍ଚ୍ଚ କରବେ Win7 sim ହେଲା, WIN7 SIMU sim ହେଲା। ଆପଣ ସର୍ଚ୍ଚ କଲା ପରେ ଫ୍ରେଣ୍ଡସ୍ ମାନେ, ଇ ଜିନିଷ ଆପଣଙ୍କୁ ଦେଖବାର୍କେ ମିଲବା, ଯେନେ ଫଟୋରେ ଥିବା କମ୍ପ୍ୟୁଟରର ଫଟୋ ହେଲା, ତାପରେ ଲେଖା ହେଇଥିବା Win7 ସିମୁ। ଦେଖୁନ୍, ଇ ଇଣ୍ଟରଫେସନ୍ ଥିବା ବେଲେ ଆପଣ ଡାଉନଲୋଡ୍ କରବେ ହେଲା। ତ ଇ ଜିନିଷ ଅଛେ ବେଲେ ଆପଣ ଇନୁ ଇନଷ୍ଟଲ୍ କରବେ। ଇନଷ୍ଟଲ୍ କଲା ପରେ ଫ୍ରେଣ୍ଡସ୍ ମାନେ, ପ୍ଲେ କରବେ। ପ୍ଲେ କଲା ପରେ ଫ୍ରେଣ୍ଡସ୍ ମାନେ, ଆପଣଙ୍କୁ ଦେଖବାର୍କେ ମିଲବା ଇ ଇଣ୍ଟରଫେସନ୍ ହେଲା। ତାପରେ ଇଣ୍ଟରଫେସନ୍ ଦେଖଲା ପରେ ମିଲବା କି କମ୍ପ୍ୟୁଟରରେ ଶୋ ଯେନ୍ କରସି ଇ ଜିନିଷଟା ଆଏବା। ତାରପରେ କମ୍ପ୍ୟୁଟରରେ ଯେନ୍ ସାଉଣ୍ଡଟା ଆଏସି, ସେ ସାଉଣ୍ଡଟା ଇ ପୁରା ଆଏବା। ଦେଖୁନ୍ ହେଲା, ଶୁନୁନ୍। ତ ଫ୍ରେଣ୍ଡସ୍ ମାନେ, ଆପଣଙ୍କୁ ଗୁଟେ ଫିଲିଙ୍ଗସଟେ ହେଇଥିବା, ଏଇଟା ଗୁଟେ ମୁଇଁ କମ୍ପ୍ୟୁଟରଟେ ଧରିଛେଁ, ଆଉ କମ୍ପ୍ୟୁଟରରେ ମୁଇଁ ଗୁଟେ ଚଲଉଛେଁ ବା ଯେକୌଣସି ଜିନିଷଟେ କରୁଛେଁ ବୋଲି ଆପଣମାନେ ଜାନବେ। ଏଇଟା ଗୁଟେ କମ୍ପ୍ୟୁଟରର ଫିଲିଙ୍ଗସଟେ ଆଏଲା ବୋଲି ଆପଣମାନେ ଜାନବେ ହେଲା। ତାରପରେ ଆପଣଙ୍କୁ ଇ ଜିନିଷ ମାନେ ଥିବା ଯେ ଗେଷ୍ଟର ଅପସନ୍ ଥିବା, ତାପରେ ସୁଇଚ୍ ୟୁଜରର ଅପସନ୍ ଆପଣ କ୍ଲିକ୍ କଲେ ନିଜର ଫେସବୁକ୍ ଆଇଡି ଆପଣ ଲଗ୍ଇନ୍ କରବେ ହେଲା। ଫେସବୁକ୍ ଆଇଡିର ଫାର୍ଷ୍ଟ ନେମ୍ ଦେବେ, ତାପରେ ଫେସବୁକ୍ ଆଇଡିର ପାସୱାର୍ଡ ଦେବେ। ପାସୱାର୍ଡ ଦେଲା ପରେ ଫ୍ରେଣ୍ଡସ୍ ମାନେ, ଲଗ୍ଇନ୍ କରବେ। ତ ଯଦି ଫ୍ରେଣ୍ଡସ୍, ଆପଣ ଯଦି ଫେସବୁକ୍ ଆଇଡିରେ ଖୁଲବାର ନାଇଁ ବୋଇଲେ ଆପଣ ନା ବେକ୍ ପଲେଇବେ ହେଲା। ବେକ୍ ପଲେଇଲା ପରେ ଫ୍ରେଣ୍ଡସ୍ ମାନେ, ଗେଷ୍ଟ ଆଇଡିରେ ଆପଣ କମ୍ପ୍ୟୁଟର ଚଲେଇ ପାରବେ। ତାପରେ ଆପଣ ବାକସ ନିକେ ଆପଣ କ୍ଲିକ୍ କରବେ ହେଲା। ବାକସ ନିକେ କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ, ଦେଖିପାରବେ ଏଇଟା ଗୁଟେ କମ୍ପ୍ୟୁଟର ବାଇ ଦିଶୁଛେ ହେଲା। ଏଇଟା ଶୋ ବି କରୁଛେ କମ୍ପ୍ୟୁଟର ବାଇ। ତ ଆପଣଙ୍କୁ ଫିଲିଙ୍ଗସ୍ ଆଏବା ଏଇଟା ଗୁଟେ କମ୍ପ୍ୟୁଟର ହେ ବୋଲି। ତାପରେ ଆପଣ ଇନକେ ଥରେ କ୍ଲିକ୍ କରବେ ହେଲା। କ୍ଲିକ୍ କଲା ପରେ ଆପଣ ଦେଖିପାରବେ 2 ନମ୍ବର ଅପସନ୍ ରିଫ୍ରେଶ। ସେନକେ ଆପଣ 2 ନମ୍ବର ଅପସନ୍ ଦେଖିପାରବେ, ରିଫ୍ରେଶର ଅପସନ୍ ଥିବା। ସେନକେ ଆପଣ କ୍ଲିକ୍ କଲେ ଫ୍ରେଣ୍ଡସ୍ ମାନେ, କମ୍ପ୍ୟୁଟରଟା ବହୁତ ସ୍ମୁଥ୍ ହିସାବେ ଚଲସି, ଭଲ୍ ହିସାବେ ଚଲସି ହେଲା। ଦେଖିପାରବେ ଯେନ୍ତା କମ୍ପ୍ୟୁଟର ଥିସି, ଲ୍ୟାପଟପ୍ ଥିସି, ସେ ହିସାବେ ଇନୁ ବି ଅଛେ 2 ନମ୍ବର ଅପସନ୍ ଯେନ୍ ରିଫ୍ରେଶ ହେଲା। ସେନକେ ସିଧା ସ୍ମୁଥ୍ ବାଇ ଚଲସି ହେଲା। ତାପରେ ଇ ଜିନିଷ ଅପସନ୍ ଯେନ୍ ଅଛେ, ଇ ଜିନିଷ ମାନେ, ଇ ଯେନ୍ ଅପସନ୍ ମାନେ ଏଇଟା ମାନେ ଅଛେ, ଇ ଜିନିଷ ମାନେ ଅପସନ୍ ଯେନ୍ ଅଛେ, କେନ୍ତା କରି ଆପଣ ଆନି ପାରବେ ହେଲା। ତ ସେଥିର୍ଲାଗି ତଲେ ଗୁଟେ ଅପସନ୍ ଟେ ଥିବା, ଦେଖିପାରୁଥିବେ, ଇ ଅପସନ୍ ନିକେ ଆପଣ କ୍ଲିକ୍ କରବେ ହେଲା। ଅପସନ୍ ନିକେ କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ, ଅଲ୍ ପ୍ରୋଗ୍ରାମ୍ସ ଅପସନ୍ ନିକେ ଆପଣ କ୍ଲିକ୍ କରବେ। କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ, ଦେଖବାକେ ମିଲବା ବହୁତ ସାରା ଅପସନ୍ ହେଲା, ଆପ୍। ତା ଆପଣ ଯେକୌଣସି ଆପ୍‌ଟେ ଆପଣଙ୍କୁ ବାହାରକେ ଆନବାର ଅଛେ ବୋଲେ, ଯେନ୍ତା କି ମୁଇଁ କାଲକୁଲେସନ୍ ନିକେ ଆନମି, ତ କାଲକୁଲେସନ୍ ଆପଣ ଘାଏ କ୍ଲିକ୍ କରବେ। ଘାଏ କ୍ଲିକ୍ କଲା ପରେ ସେଣ୍ଡ ଟୁ ଡେସ୍କଟପ୍ ନିକେ ଆପଣ ଥରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ, ଦେଖବାକେ ମିଲବା କାଲକୁଲେସନ୍ ବାହାରକେ ଆଏଲା ହେଲା। ଦେଖିପାରିଲେ, ଆଉ ଗୁଟେ ଆପ୍ ବି ଆପଣଙ୍କୁ ଆନବାର ଅଛେ ବୋଲେ, ଇନକେ ଆପଣ ଫେର୍ କ୍ଲିକ୍ କରବେ। କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ, ଇନୁ ଆପଣ ଯେକୌଣସି ବି ଜିନିଷ ଆନି ପାରବେ, ଯେନ୍ତା କି ଆପଣଙ୍କୁ ମେସେଜ୍ ଆନବାର ଅଛେ, ମେସେଜକେ ଆପଣ କ୍ଲିକ୍ କରବେ। ମେସେଜ୍ କ୍ଲିକ୍ କଲେ ସେଣ୍ଡ ଟୁ ଡେସ୍କଟପ୍ ନିକେ ଆପଣ କ୍ଲିକ୍ କରବେ। ଦେଖିପାରବେ ମେସେଜ୍ ବି ପଲେଇ ଆଏଲା ହେଲା। ତ ସେ ହିସାବେ ଆପଣ ଆନି ପାରବେ। ତାପରେ ଆପଣ ମାନେ ଇ ଡିସପ୍ଲେର ଯେନ୍ତା ସ୍କ୍ରିନ୍‌ର ୱାଲପେପରଟା କେନ୍ତା ଚେଞ୍ଜ କରିପାରବେ। ତ ସେଥିର୍ଲାଗି ଆପଣ ସ୍କ୍ରିନ୍ ନିକେ ଆପଣ ଘାଏ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଲାଷ୍ଟ ଅପସନ୍ ଯେନ୍ ଥିବା ପର୍ସନାଲାଇଜ୍, ହେନକେ ଆପଣ ଥରେ କ୍ଲିକ୍ କରବେ। ଲାଷ୍ଟ ଅପସନ୍ ନିକେ କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ, ଇ ଜିନିଷଟା ଦେଖବାର୍କେ ମିଲବା। ତ ଇ ଜିନିଷକେ ଆପଣ ବଡ଼ କରବାକେ ଗଲେ ଚାର୍ ଖୁଟି ଅପସନ୍ ନିକେ ଜାଁକବି, ଆଉ ଯଦି ଇଟା ଅଲଗାବାର ଅଛେ, ଭୁଲ ବା ମାଇନସ୍ ଚିହ୍ନକେ କ୍ଲିକ୍ କରବେ। କ୍ଲିକ୍ କଲା ପରେ ସେଟା ଅଲଗିବା। ଫେର୍ ଆନବାର ଅଛେ ବୋଲେ ସେନକେ ସ୍କ୍ରିନ୍ ନିକେ ଥରେ କ୍ଲିକ୍ କରବେ, ଲାଷ୍ଟ ଅପସନ୍ ନିକେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ, ବଡ଼ କରବାକେ ହେଲା ଚାର୍ ଖୁଟି ଅପସନ୍ ନିକେ ଜାଁକି ଦେବେ। ଜାଁକି ଦେଲା ପରେ ଫ୍ରେଣ୍ଡସ୍ ମାନେ, ଇ ୱାଲପେପରଟା ଆପଣମାନଙ୍କୁ ଦେଖବାର୍କେ ମିଲବା। ତାପରେ ଆପଣଙ୍କୁ ମୁଇଁ ଯେନ୍ତା 2 ନମ୍ବର ୱାଲପେପର ଦଉଛେ ହେଲା, 2 ନମ୍ବର ୱାଲପେପର ଦେଲା ପରେ ଇନୁ ଦେଖିପାରୁଥିବେ ଚେଞ୍ଜଟା ହେଇସାରିଛେ। ତାପରେ ମାଇନସ୍ ଚିହ୍ନକେ ମୁଇଁ ଜାଁକି ଦେଲା ପରେ ଦେଖିପାରୁଥିବେ ୱାଲପେପରଟା ଚେଞ୍ଜ ହେଇଛେ ହେଲା। ତାପରେ ଫେର୍ ମୁଇଁ ଆଉ ଗୁଟେ ୱାଲପେପର ଚେଞ୍ଜ ଦେବାର୍କେ ଯାଉଛେ, ଲାଷ୍ଟ ଅପସନ୍‌କେ ଗଲି, ଲାଷ୍ଟ ଅପସନ୍ ମୁଇଁ ଇ ଜିନିଷ ୱାଲପେପରଟା ଦେଲି, ଇ ୱାଲପେପରଟା ଦେଲି ଶୋ ହେଲା, ତାପରେ ଇ ୱାଲପେପରଟା ହେଲା। ତ ଇନୁ ଦେଖିପାରୁଥିବେ, ଇ ହିସାବେ ଆପଣ ୱାଲପେପରଟା ଚେଞ୍ଜ କରିପାରବେ ନିଜର କମ୍ପ୍ୟୁଟର ହେଲା କି ମୋବାଇଲରେ ବି ହେଲା। ମୋବାଇଲରେ ଏଇଟା ଡାଉନଲୋଡ୍ କରିଛୁ, ଲେକିନ୍ କମ୍ପ୍ୟୁଟରରେ ବି ଇ ହିସାବେ ଆପଣ ଚେଞ୍ଜଟା କରିପାରବେ। ତାରପରେ ଆପଣ କମ୍ପ୍ୟୁଟରରେ କେନ୍ ହିସାବେ ଆପଣ ୟୁଟ୍ୟୁବ୍ ଚଲେଇ ପାରବେ। ତ ଆପଣ ଏଇ କମ୍ପ୍ୟୁଟର କ୍ରୋମ୍‌ର ଅପସନ୍ ଥିବା, କ୍ରୋମ୍‌ର ଅପସନ୍ ନିକେ ଆପଣ ଡବଲ୍ ଟ୍ୟାପ୍ କରିଦେବେ ହେଲା। ଡବଲ୍ ଟ୍ୟାପ୍ କଲା ପରେ ଚାର୍ ଖୁଟିଆ ଯେନ୍ ଅପସନ୍ ନିକେ ଆପଣ କ୍ଲିକ୍ କରିବେ। କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ, ଇନୁ ଆପଣ କାଣା ଲେଖିବେ? ୟୁଟ୍ୟୁବ୍ ହେଲା, ୟୁଟ୍ୟୁବ୍ ଲେଖିବେ। ୟୁଟ୍ୟୁବ୍ ଲେଖିଲା ପରେ ଆପଣ ସର୍ଚ୍ଚ କରିବେ ହେଲା। ସର୍ଚ୍ଚ କଲା ପରେ ଫ୍ରେଣ୍ଡସ୍ ମାନେ, ଆପଣଙ୍କୁ ଇଏ ଦେଖବାର୍କେ ମିଲବା ୟୁଟ୍ୟୁବ୍‌ର ଅପସନ୍। ଦେଖିପାରିବେ ୟୁଟ୍ୟୁବ୍‌ର ଅପସନ୍, ୟୁଟ୍ୟୁବ୍ ନିକେ ଆପଣ ଥରେ କ୍ଲିକ୍ କରିବେ। ୟୁଟ୍ୟୁବ୍ ନିକେ ଆପଣ କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ, ୟୁଟ୍ୟୁବ୍ ଆପ୍ ଖୁଲିଯିବା ହେଲା। ୟୁଟ୍ୟୁବ୍ ଆପ୍ ଖୁଲିଗଲା ପରେ ଫ୍ରେଣ୍ଡସ୍ ମାନେ, ଯେନ୍ତା କି କମ୍ପ୍ୟୁଟରରେ ଯେନ୍ ଦେସି, ଇଠି ବି କମ୍ପ୍ୟୁଟର ହିସାବେ ଦେବା। ତାପରେ ଆପଣ ଇନୁ ସର୍ଚ୍ଚ କରିବେ, ଯେନ୍ ଜିନିଷ ବି ସର୍ଚ୍ଚ କରୁନ୍, ଯେନ୍ତା କି ମୁଇଁ ଇନୁ ଲେଖିଲି ସମ୍ବଲପୁରୀ ସଙ୍ଗ୍ ହେଲା। ମୁଇଁ ଇନୁ କାଣା ଲେଖ୍ମି? ସମ୍ବଲପୁରୀ ସଙ୍ଗ୍ ହେଲା। ସମ୍ବଲପୁରୀ ସଙ୍ଗ୍ ଲେଖ୍ଲା ପରେ ମୁଇଁ ସର୍ଚ୍ଚ କଲି। ସର୍ଚ୍ଚ କଲା ପରେ ଫ୍ରେଣ୍ଡସ୍ ମାନେ, ଦେଖିପାରବେ ଯେନ୍ତା କମ୍ପ୍ୟୁଟରରେ ଯେନ୍ ସେ ଚଲାସନ୍, ସେଇ ହିସାବେ ଇନୁ ବି ଆପଣ ଚଲେଇ ପାରବେ ହେଲା। ଦେଖିଲେ କେନ୍ ସେ ଚଲାବି। ତା ଦେଖୁନ୍, ଇ ହିସାବେ ହେଲା କି ଫାର୍ଷ୍ଟ ଗୀତ ଲଗେଇଲେ ହେଲା, ହଏ ଗୋ, ହଏ ଗୋ ଲଗାଲି ପରେ ଯେନ୍ ସେ କମ୍ପ୍ୟୁଟରରେ ଶୋ କରୁଛି ସେ ଜିନିଷ। ତ ଫ୍ରେଣ୍ଡସ୍ ମାନେ, ଦେଖଲେ ଯେ କମ୍ପ୍ୟୁଟର ଯେନ୍ ସେ ଚଲସି, ସେ ହିସାବେ ଏଇଠି ବି ହେ ସେମ୍ ଚଲବା। ତାପରେ ସେକେଣ୍ଡ ଗୀତ ବି ଆପଣଙ୍କୁ ଲଗାବାର ଅଛେ ବୋଲେ, ଇ ଜାଗାକେ ଭୁଇନି ସେଟା ଯେନ୍ ଅପସନ୍ ମାନେ ଦେଇଛେ, ଇ ସେ ଆପଣ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ ଦେଖିବେ, ଇ ଗୀତଟା ବାଜବା। ତ ଫ୍ରେଣ୍ଡସ୍ ମାନେ ଦେଖିପାରିବେ, ତାପରେ ମୁଇଁ ଇନୁ ଲଗାମି ଡଲଫିନ୍ର ଭିଡ଼ିଓଟେ ଲଗାମି। ତ ହେନକେ କ୍ଲିକ୍ କରିବେ। କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ ଡଲଫିନ୍ର ଅପସନ୍ ଦେବା, କମେଡି ହେଲା। ଆଉ ଇ ଜିନିଷ୍ କେ ଆପଣ ବଡ଼ କରବାକେ ଗଲେ ତଲେ ଇନ ଅପସନ୍ ଥିବା ଜୁମ୍ର, ସେନକେ ଆପଣ ଥରେ କ୍ଲିକ୍ କରିବେ, ହେଲା। ଥରେ କ୍ଲିକ୍ କଲା ପରେ ଦେଖିପାରିବେ ଇନୁ ବଡ଼ ହେଇଯିବା ଅପସନ୍ଟା। ତ ଇ ହିସାବେ ଆପଣମାନେ ବଡ଼ କରିପାରବେ ବା ଆପଣମାନେ ଛୋଟ କରବାକେ ଗଲେ ଏନକେ ଆପଣ ଥରେ କ୍ଲିକ୍ କରବେ, ହେଲା। କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ ତାରଟା ଛୋଟ ହେଇଯିବା, ହେଲା। ଛୋଟ ହେଲା ପରେ ଦେଖିପାରବେ, ଇ ହିସାବେ ଆପଣ ଛୋଟ କରିପାରବେ, ହେଲା। ଇ ହିସାବେ ଆପଣମାନେ ଯେକୌଣସି ଜିନିଷ୍ କରିପାରବେ କମ୍ପ୍ୟୁଟରନୁ, ହେଲା, କମ୍ପ୍ୟୁଟରର କ୍ରୋମ୍ରୁ, ହେଲା, ୟୁଟ୍ୟୁବ୍ ଆପଣ ବାହାର କରିପାରବେ। ତାପରେ ଆପଣମାନେ ବେକ୍ ଆଇଲା ପରେ, ବେକ୍ ଆସଲା ପରେ ଆପଣ ଇନୁ ଯେକୌଣସି ଜିନିଷ୍ ବି ଆପଣ ଅନଲାଇନ୍ କରିପାରବେ, ଆପ୍ଲାଏ କରିପାରବେ, ଯେନ୍ତା କି ହେଲା ସ୍କଲାରସିପ୍ ହେଲା, CM କିଷାନ, ଯେକୌଣସି ବି ଜିନିଷ୍ ହେଲା, ଆପଣ ଇନୁ ଅନଲାଇନ୍ କରିପାରବେ। ତ ଯଦି ଫ୍ରେଣ୍ଡସ୍ ମାନେ ଇ ଭିଡ଼ିଓ କି ଆପଣଙ୍କୁ ଇଣ୍ଟରେଷ୍ଟ ବା ଭଲ୍ ଲାଗିଛେ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍, ଲାଇକ୍, ବହୁତ ମାତ୍ରାରେ ସେୟାର କରବେ ଏବଂ ଇ ଭିଡ଼ିଓରେ ଆପଣଙ୍କୁ କୌଣସି ଡାଉଟ୍ ଅଛେ ବୋଲେ କମେଣ୍ଟ ସେକ୍ସନରେ କମେଣ୍ଟ କରବେ। ତ ଭିଡ଼ିଓକେ ଏଣ୍ଡ କରଲି, ନମସ୍କାର।